ବାଲି, ଯାଦୁ କି ଛେଡ଼ି ବାନ୍ଧି ନେଲା ମତେ ପ୍ରେମର ଡୋରି। ସିଙ୍ଗର ଅମର ଦାସ ଗୁଟେ ଏନ୍ତା ଆର୍ଟିଷ୍ଟ, ଯିଏ କି ଗୁଲାବୀ ନୈନା ଗୀତରୁ ଫେମସ୍ ହେଇକରି ଚାଖି ସମ୍ବଲପୁରୀ, ଦୁଲହନ, ଏନ୍ତା ସବୁ ଗୀତ ମାନକୁ ବ୍ୟାକ୍ ଟୁ ବ୍ୟାକ୍ ହିଟ୍ ଦେଇ ସାରିଛନ୍। ଆଜିର୍ ଭିଡିଓରେ ରାଇଜିଂ ଷ୍ଟାର ଅମର ଦାସକେ ନେଇକରି ଗୁଟେ ଅପଡେଟ୍‌ଟେ ଥିଲା। ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନକୁ ଏତ୍କି ଅନୁରୋଧ ଯେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ବହୁତ ଇଣ୍ଟରେଷ୍ଟିଂ ଅଛେ। ହ୍ୟାଲୋ, ହାଇ ଭିଉଅର୍ସ, ନମସ୍କାର। ମୋର୍ ନାଁ ହେଲା ଦୀପକ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହ୍ୱାଇଟ୍ ହିଲ୍ ସମ୍ବଲପୁରୀ ଅପଡେଟ୍‌କେ ସବକୁ ୱେଲକମ୍ କରୁଛେଁ। ୟୁଟ୍ୟୁବ୍ ଚ୍ୟାନେଲ୍ AB music ଆମକୁ ସବୁବେଲେ ହିଟ୍ ସଙ୍ଗ୍ ମାନେ ଦେସି। ଫେର୍ ଥରେ ଗୁଟେ ନୂଆ ସମ୍ବଲପୁରୀ ଗୀତ୍ ଗୁଟେ ରିଲିଜ୍ ହେବା, ଯେନ୍ ଗୀତର ନାଁ ହଉଛେ ନକାବ। ଗୀତକେ ବହୁତ ସୁନ୍ଦର ଭାବେ ଗାଇଛନ୍ rising star Amar Das and western Odisha crush Archana Padhi madam. ଆପଣମାନେ ସିଙ୍ଗର ଅମର ଦାସ ଏଣ୍ଡ ଅର୍ଚ୍ଚନା ପାଢ଼ୀ ମ୍ୟାଡମଙ୍କର ଯେତେ ବି ସଙ୍ଗ୍ ଶୁନିଥିବେ, ସବୁ ଗୀତ୍ ହିଟ୍ ଥିସି। ଇ ନକାବ ଗୀତକେ ଲେଖିଛନ୍ ସାହିଲ ଖାନ, ମ୍ୟୁଜିକ୍ ଦେଇଛନ୍ ରାଜା ବାଗ, ପ୍ରଡ୍ୟୁସର ଅଛନ୍ ତଫିକ ଅଲି। ଇ ଗୀତଟା 21 ତାରିଖ AB music YouTube ଚ୍ୟାନେଲରେ ରିଲିଜ୍ ହେବା। ଗୀତକେ ଶୁନବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଶା କରୁଛୁଁ ଆମର୍ ଭିଡିଓ ଭଲ୍ ଲାଗିଥିବା ବେଲେ please do like, comment, share and subscribe our YouTube channel. ଜୟ କୋଶଲ, ଜୟ ମା ସମଲେଇ।